କଥାନୀର ନାଁ ଦାଦନ। ଲେଖିଛନ୍ ରାଜୀବ କୁମାର ପଟେଲ। ମଙ୍ଗଲୁ ତାର କୁଟୁମ ଆରୁ ବୁଚକା ପିଣା ଧରିକରି ଗାଁ ମୁଡ଼ସେ ଠିଆ ହେଇଥିଲା। ଟେକାରୁ ସେ ବାଟୁ ଆସୁଥିଲା ଆଉ ଇମାନକୁ ଦେଖିକରି ପଚାରଲା, "କାହିଁ ବାହାରଲୁ ମଙ୍ଗଲୁ?" ମଙ୍ଗଲୁ କହେଲା, "କାହିଁ ଯିମି ଆରୁ କକା, ତୁଇ ତ ଜାନିଛୁ, ପରର ଘରେ କାମ ନାଇଁ କଲେ ଆମର୍ ପେଟେ ଦାନା ମୁଠେ ନାଇଁ ପଡ଼େ। ଆମର୍ ଇଠାନେ ତ କାମ ବୁତା ନାଇଁ ମିଲବାର୍। ରାଏଜ୍ ବାହାରକେ ଯାଇକରି ଦୁଇ ପଇସା କମାମି ଆର୍ ପେଟ୍ ପୁଷମି।" ଟେକାରୁ କହେଲା, "ହଁ ଯେ, ତୁଇ ଇ 8 ଦିନ ହଉଛେ ଆସିଛୁ ପରେ, ଫେର୍ ବାହାରଲୁ ଯେ ମୁଇଁ ତତେ ହେନ୍ତା ପଚରଉଛେଁ।" "କାଣା କି କକା, ଆମେ ତ ବଛରକ ଥରେ ଗାଁକେ ଆଏସୁ, ଯେନ୍ଟା କି ନୂଆଖାଇ, ଆର୍ ଯଦି କେନ୍ସି କାମ କମାର୍ ହେଲେ ଇ ଲାଗେ ଲେସର ବିହା ବରପନ କି କାମ ଦଶା ପଡ଼ଲେ ଆଏସୁ, ନାଇଁ ହେଲେ ତ ବାହାରେ ଖଟି କରି ପେଟ୍ ପୁଷୁଛୁ।" "ହଁ ଯେ, ଇଟା ଯେନ୍ ଆସିଥିଲ, କାହାର ବିହା ବରପନ କି କାମ ଦଶା ନାଇଁ ଥାଇ, କାହିଁ ଆସିଥିଲ ସେ?" ଟେକାରୁ ଜାନିକରି ନାଇଁ ଜାନଲା ଭଲିଆ ପଚାରଲା। "ଅବୋ, ହେଟା କେଁ ତୁଇ ନାଇଁ ଜାନି କେଁ? ଭୋଟ ହେଲା ଯେ ଭୋଟ ଦେଇ ଆସିଥିନୁ।" "ଓହୋ, ଯେନ୍ ଭୋଟ ଦେଇ ଆସିଥିଲ, କେନ୍ ପାର୍ଟି ବାଲେ କେତେ ଟଙ୍କା ଦେଲେ ଯେ ଆସଲ ବୋ?" ମଙ୍ଗଲୁ ଟିକେ ସଚ୍ ହେଇଗଲା। ଆଉ ସେ ତତମମ ହେଇକରି କହେଲା, "ଅବୋ, କିଏ କାଁ ହେଲେ ଯେ ପଇସା ଦେବା ବୋ?" ହେଲେ ଟେକାରୁ ତ ସବୁ କଥା ଜାନିଛେ। ମଙ୍ଗଲୁକେ କହେଲା, "ମତେ ନାଇଁ ଲୁକା, ସତ୍ ସତ୍ କହ, କେତେ ପଇସା ପାଇଛ?" ମଙ୍ଗଲୁ ଲାଜେ ମୁଡ୍ ଗାଡ଼ି କରି କହେଲା, "ଯିବାର ଆଏବାର ଖର୍ଚ୍ଚା ଆଉ ଆମର୍ ଦୁଇଟା ଭୋଟକେ 2000 ଟଙ୍କା ଦେଇଛନ୍।" ଟେକାରୁ କହେଲା, "2000 ଟଙ୍କା? ଯିବାର ଆଏବାର ଖର୍ଚ୍ଚା ବି 2000 ଟଙ୍କା, ବେଲେ 4000 ଟଙ୍କା। ଇ 4000 ଟଙ୍କା ଥି କାଣା ତୁମର ଗରିବୀ ମେଟିଗଲା? ତୁମେ କାଣା ଆଉ ଦାଦନ ଖଟି ନାଇଁ ଯିବାର ନ? ତୁମେ ମାନେ ଆଉ କେଭେ ହୁସିଆର ହେବ ବୋ? ଟଙ୍କା ହଜାରେ ଥି ନିଜକେ ବିକି ଦଉଛ। ହାତେ ଟଙ୍କା ହଜାରେ ପଡ଼ିଗଲେ ଉସତେ ନାଚି ପକଉଛ, ଯେନ୍ତା କି ଲାଖେ ଟଙ୍କା ପାଇଯାଇଛ। ଟିକେ ସୁଧର ବୋ। କାଁ ହେଲା ଯେ ଭକୁଆ ହଉଛ? ଯେତେବେଲେ ତୁମକେ ସେ ନେତା ଯିବାର ଆଏବାର ଖର୍ଚ୍ଚା ସାଙ୍ଗେ ଭୋଟ ପ୍ରତି 1000 ଦେମି କହେଲା, ତୁମେ ସଭେ ଏକ ହେଇଥିତ ଆର୍ କହିଥିତ, ଆମକେ ଟଙ୍କା 1000 ଦେଲେ କାଣା ଆମେ ଜୀବନ ସାରା ଚଲମୁ? ଯଦି ଆମର୍ ପ୍ରତି ଏତେ ଦରଦ ଅଛେ, ଆମର୍ ଜିଲ୍ଲାରେ କାଣା ଗୁଟେ ବ୍ୟବସ୍ଥା କର, ଆମେ ସେନେ ଖଟମୁ ଆଉ ପେଟ୍ ପୁଷମୁ। ଯଦି ଏତେ ଚିନ୍ତା କରୁଛ, ସବୁ ଜମିକେ ପାନିର୍ ସୁବିଧା କରିଦିଅ, ଆମେ ଚାଷ୍ କରମୁ, ଚାଷୀ ଘରେ ମୂଲିଆ ଲାଗି ପେଟ୍ ପୁଷମୁ। ଇ କଥା କହି ନାଇଁ ପାର, ଟଙ୍କା 1000 ପାଇଗଲେ ସରଗକେ ପଲେଇ ଯାସ। ଦାଦନ ଖଟି ଯାଉଛ କି ଦାଦନ ଶ୍ରମିକ କହେଲେ ତୁମକେ ବନେ ଲାଗୁଛେ।" ମଙ୍ଗଲୁ ମୁହଁକେ ଆମିଲ ଆମିଲ କରି କହେଲା, "ମୁଇଁ କାଁ କରମି କକା, ସଭେ ତ ନେତାର କଥା ଥି ହଁ କଲେ।" ଟେକାରୁ କହେଲା, "ମୁଇଁ ତତେ ଏକଲା ନାଇଁ କହେବାର୍, ସଭେ ଏକ ହେଇକରି କହେବାର୍ କଥା ଭୋଟ ସମିଆକେ। ନୋଟ ଦରକାର ନାଇଁ ଆମକେ, ବଛର ସାରା ରୋଜଗାର ଦରକାର। ଇଟା କହ।"